ଆଉ ଆପଣମାନେ କ୍ଷୀରି ବନେଇବା ପୂର୍ବରୁ ଚାଉଳକୁ 5 ମିନିଟ୍ ବତୁରେଇ ଦେବେ। ଘିଅ ଦେଇକି କାଜୁ ଆଉ କିସମିସକୁ ଭାଜି ଦେବେ। ବ୍ରାଉନ୍ ହେଲା ପରେ କାଜୁ ଆଉ କିସମିସକୁ କାଢ଼ିଦେବେ। ତାପରେ ତେଜପତ୍ର ଦେବେ। ତାପରେ ଚାଉଳ କଲର୍ ପାଇଁ ଆପଣମାନେ ଦେବେ ଏଇଟାକୁ ଚିନି। ଚିନିଟା ବହୁତ ସୁନ୍ଦର କଲର୍ ଆସିଯାଇଛି, ଆପଣମାନେ ଦେଖିପାରୁଥିବେ। ତାପରେ ବତୁରେଇଥିବା ଚାଉଳକୁ ଆପଣମାନେ ସେଇ ଚିନି ଶିରାରେ ପକେଇଦେବେ ଆଉ ତାକୁ ଗୋଳେଇବେ, କିଛି ଟାଇମ୍ ଭାଜି ଛାଡ଼ିବେ। କେତେ ସୁନ୍ଦର କଲର୍ ଆସିଛି। ୟେ, ୟା, ୟା। ଚାଉଳ ଫ୍ରାଏ ହେଉଛି ଶିରାରେ କଲର୍ ଆସିବା ପାଇଁ। ଚାଉଳକୁ 2 ମିନିଟ୍ ଭାଜି ସାରିଲା ପରେ ଯେତିକି ଚାଉଳ କରିଥିବେ ତାର ଡବଲ୍ ପାଣି କରିବେ। ତାକୁ ପ୍ରେସରରେ, ଅରୁଆ ଚାଉଳ ନା, ସିଝିବା ଯାଏଁ ଚାରି ପାଞ୍ଚଟା ସିଟି ଦେବେ। ଚାରି ପାଞ୍ଚଟା ଏଇଥିପାଇଁ ଦେବେ ଯେ ଭାଜିଥିବା ଚାଉଳ ସିଝିବା ପାଇଁ ଟିକେ ବହୁତ ଟାଇମ୍ ଲାଗେ। ଆଉ ଜଷ୍ଟ ଲୁଣ ଟିକେ ଦେଇଦେବେ ସ୍ୱାଦ ଅନୁସାରେ। ଛଅଟା ସିଟି ଦେଲେ ଦେଖିପାରୁଥିବେ ଆପଣମାନେ, ହେଇଯାଇଛି। ୟାକୁ ଆଉ କିଛି ମ୍ୟାସ୍ ଫ୍ୟାସ୍ କିଛି କରିବାକୁ ପଡ଼ିବନି, ତାକୁ ଖାଲି ବସେଇଦେବ, ହେଇଗଲା। ଇଏ ଦୁଇ ପ୍ୟାକେଟ୍ କ୍ଷୀରରେ ଆପଣମାନେ କରିପାରିବେ। ଆପଣ ଯେତିକି କ୍ଷୀରି କରିବେ, ସେଇ ଅନୁସାରେ କ୍ଷୀରର କ୍ୱାଣ୍ଟିଟି ବି ଦେବେ। ଆଉ ଇଏ ଚାଉଳକୁ ତା ଦେହରେ ଟ୍ରାନ୍ସଫର୍ ହେଉଛି। ଇଲାଇଚିକୁ କୁଟି ଦେବେ, 10 ଟଙ୍କା ପ୍ୟାକେଟ୍ ସବୁ। କ୍ଷୀରି ସାଙ୍ଗରେ ପୁରୀ ଆଉ ମଟର ତରକାରୀ। ଇଲାଇଚି ପକେଇଦେବେ ଆଉ ତାକୁ ଗୋଳଉଥିବେ, ନହେଲେ ସେ ଲାଖିଯିବ ତ, ସେଇଥିପାଇଁ ତାକୁ ଗୋଳେଇବାକୁ ପଡ଼ୁଛି। କ୍ଷୀରି ବନାଉ କି ନ ବନାଏ ମୁଁ, କିନ୍ତୁ ମୋତେ ଗୋଳେଇବାରେ ବହୁତ ପସନ୍ଦ। ଗୋଳେଇବା ମୋତେ ବହୁତ ପସନ୍ଦ, ସମସ୍ତଙ୍କୁ ପସନ୍ଦ। ଆଉ ପୁରୀ ଫୁଲିବା ଦେଖିବାରେ, ଓହ, କେତେ ସୁନ୍ଦର ସେ ମୋ ଚାଉଳ ଦେଖିପାରୁଥିବ କେମିତି ହେଉଛି। ଇଏ, my rice is dancing on the water. My rice is dancing, guys. କେନ୍ତା ବାଜବା? ଏଥିରେ ଆମେ ମିଠାଇ ମେଡ୍ ପକେଇବା, ଅମୁଲ। ଇଏ ମିଲ୍କ ମେଡ୍ ପଡ଼ିଗଲା, ଗଲା ରେ। କାଜୁରା କେତେବେଳେ ପକାଅ? ଓହ୍ଲେଇଲା ଟାଇମ୍ରେ। ମିଲ୍କ ମେଡ୍ ପଡ଼ି ସାରିଲା ପରେ ତାକୁ ଟିକେ ଗୋଲେଇ ଦେବ, ଗୋଲ ଗୁଲୁ ଗୁଲୁ କରିକି। ସ୍ୱାଦ ଅନୁସାରେ ଚିନି ଦିଅ। ମୁଁ କାଜୁ କିସମିସ୍ ଦଉଛି, ପକଉଛି। ସେ ଭିଡ଼ିଓ ବନଉଛି ତ, ବ୍ଲଗ୍ ବନେଇବ କ୍ଷୀରିର। ସେଇଆ କହୁଛି, ଟିକେ ରୁହ, ମୁଁ ଭିଡ଼ିଓଟା ବନେଇବି। ଆଉ ଏଇଟା ହଉଛି ଫାଇନାଲ ଲୁକ୍। ଦେଖିପାରୁଥିବେ, ଆମର କ୍ଷୀରି ହେଇଛି, ପୁରୀ ହେଇଛି, ଆଉ ମଟର ତରକାରୀ ହେଇଛି। ଆଉ ଗଧ ଆଣ, ଗଧ ସାଙ୍ଗରେ ଗଧୁଣି ଆଣ।